चैनल को सब्सक्राइब करो पहले। हाँ, जल्दी करो। मुझे पता है कि आप लोग नहीं करते हो, वीडियो देखते हो लेकिन सब्सक्राइब नहीं करते। ये लाल कलर का बटन है, इसे दबाओ, जल्दी दबाओ, जल्दी दबाओ, फिर मैं शुरू करूँ। दबा दो जल्दी। दबा दिया? घंटी भी दबा देना, ठीक। ସୋ ହ୍ୟାଲୋ ଗାଇସ୍, କେନ୍ତା ଅଛ ତମେ ମାନେ? ମୁଇଁ ତ ବଢ଼ିଆ, ବହୁତ ଭଲ୍ ଅଛେଁ। ଆଶା କରୁଛେଁ କି ତମେ ବି ବହୁତ ଭଲସେ ଥିବ। ତ ଗାଇସ୍, ଜିଲ୍ଲା ଛୋଟ ଗାଁ ସର୍ଗିପାଲିରେ ବାସଭବନ କରେ। ମୋର୍ ଗାଁ ନାଁ ସର୍ଗିପାଲି, ସର୍ଗିପାଲିକେ ଜାନିଛ, ଶୁନିଛ, ପହେଲେ ଲାଇକ୍ ସପୋର୍ଟ ଟିକେ କରବ। ଆର୍ ଗାଇସ୍, ଭିଡିଓଟା ଯଦି ଭଲ୍ ଲାଗଲା, ଟିକେ ମୋର୍ ମନକେ ଟିକେ ଛୁଇଁଲା ବୋଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ଲାଗି ନି ଭୁଲବେ। ସବସ୍କ୍ରାଇବ୍ କରବାର୍ ଲାଗି।